ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜ୍ ଇହାଦେ ଇଟା ହଉଛେ ସକାଲର 5:30। ଇହାଦେ ଦେଖିପାରୁଥିବେ କେନ୍ତା କୁହୁଡ଼ି ଅଛେ ଯେ। ଇଟା ହେଲା ପହେଲା କୁହୁଡ଼ି, ପହେଲା କୁହୁଡ଼ି କରିଛେ ଆଜି ଏକା ଇଟା। ଆସିକରି ମୁଇଁ ସକାଲେ ଉଠିକି ଦେଖୁଛେ ଯେ ପୁରା ଧୂପ୍ ଦିଶି ଯାଉଛି, ପୁରା କେନ୍ତା ହେଲା ରେ ବୋଲୁଛେ ଇଟା। ତ ଯେ ବହୁତ କୁହୁଡ଼ି ଅଛେ ଆଜି। ତମେ ତକ ଦେଖୁଛେ କେନ୍ତା ହେଇଛେ ଇଆଡ଼କେ। ତ ଦିଶବାର୍ ବି ନି ଭଲ୍, କେନ୍ତା ଧୁରିଆ ନି ଦିଶବାର୍ ନା। କୁହୁଡ଼ି, ବହୁତ କୁହୁଡ଼ି ଅଛେ ଆଜି। ଦେଖମା କେତେ ବଜେ ତକ୍ କୁହୁଡ଼ି ହେବା ଯେ। ମୁଇଁ ତ ଉଠଲି ତ 4 ବଜେ ତେନେ କୁହୁଡ଼ି ଥିଲା, ଟିକେ ଟିକେ ଥିଲା। ଇହାଦେ ଉଠିକି ଦେଖୁଛେ 5:30 ବଜେ ପୁରା କୁହୁଡ଼ି କହନା ଯେତେ ଦିଶୁଛି ତ ପୁରା ଧୂପ୍ ଦିଶୁଛି ପୁରା ପୁରି। ତମେ ଦେଖୁଛେ କେନ୍ତା ଅଛେ ଇଆଡ଼କେ ଯେ, ଆମର୍ ଖେତ୍ ଆଡ଼କେ ବି। ଇଟା ଦେଖିପାରୁଥିବେ ପୁରା ଧୂପ୍ ଦିଶୁଛି ପୁରା। ଇଆଡ଼େ ତ ଧୁରିଆ ଜଣା ବି ନି ପଡ଼ବାର୍ ନା, ଏତେ ଦିଶୁଛି। ଏ ଦେଖିପାରୁଥିବ କେନ୍ତା ଧୂପ୍ ଦିଶୁଛି ପୁରା। ଟିକେ ଜୁମ୍ କରି ଦେଖସି କେନ୍ତା ଦିଶବା ଇଆଡ଼େ ଗଛ୍ ମାନେ ଯେ। ଦେଖ, ଗଛ୍ ଦିଶବାର୍ ବି ହେଟା। ପୁରା ଧୂପ୍ ଦିଶି ଯାଉଛି ଯେ। ଆଜି ହଉଛେ ପହେଲା କୁହୁଡ଼ି, ଇ ବର୍ଷର ପହେଲା କୁହୁଡ଼ି।